ଜୁହାର ସାଙ୍ଗମାନେ, ମୁଇଁ ସଞ୍ଜୁ ଆପଣମାନକେ ସ୍ୱାଗତ କରୁଛେଁ ଆଉ ଗୋଟେ ମୋର୍ ନୂଆ ବ୍ଲଗ୍‌କେ। ଘରର୍ କାମ୍ ସବୁ ସାରି ଦେଇକରି ମୁଇଁ ପଲେଇ ଆସଲି ଟିକେ ବାହାର୍ ଆଡ଼େ କୁଣ୍ଡେଇ ହେବାର୍ ଲାଗି। ଆଉ ଚୁଟି ଚୁଟା କୁଣ୍ଡେଇ କରି ଦେଖିଲି କି ଖରା ବି ବେଶୀ କରିଥିଲା ବେଲେ ଆଜି ଭାବଲି କି ଚାଲ, ବର୍ଷା ମାସ୍ ତ ଆସିଗଲାନ ବେଲେ ଆମର୍ ଧାନ୍ ଟିକେ ଶୁଖେଇ ନେମା। ଆଜି ଖରା କରିଛେ ବେଲେ ଆଉ ବର୍ଷା ମାସ୍ ଧାନ୍ ହେବାର୍ ଲାଗି ତ ଟାଇମ୍ ଲାଗିଯିବା, ଆଉ ଚାଉଲ୍ କୁଟାବାର୍ ଲାଗି ଟିକେ ଧାନ୍ ଶୁଖାମୁ ବୋଲି ଭାବଲି। ଆଉ ପାଲ୍ ପୁଲା ଧରିକରି ମୁଇଁ ପଲେଇ ଆସଲି ପାଲ୍ ବିଛାବାର୍ ଲାଗି, କାଏଁ ଯେ କି ଧାନ୍ ଶୁଖାମୁ ବୋଲି। ଇ ଭିଡିଓଟା ଆଜିର ନୁହେଁସେ ସାଙ୍ଗମାନେ, ଇ ଭିଡିଓଟା ଥିଲା କାଲିର। ଧାନ୍ ଶୁଖେଇ ଶୁଖା କରି ଭରି ଭୁରା ଦେସୁଁ ବସ୍ତାରେ। ଆଉ ଇଆଡ଼େ ଦେଖସୁଁ କି ମୟୂର ଆମର୍ ଦୁଇଟା ଆସିକରି ଇ ପାଖେନ କାଣା କଥା ହଉଛନ୍। ତାଙ୍କର୍ କଥା ତ ବୁଝି ନାଇଁ ପାରୁ ବେଲେ ଆମେ କାଣା ଆଉ ବୁଝମୁ, ଖାଲି ଦେଖିକରି ଖୁସ୍ ହେଇଯାଏସୁଁ। ଆଉ ସାଙ୍ଗମାନେ, ତମକେ ମାନକେ ଗୋଟେ କଥା କହବାର୍ ଥିଲା। ୟୁଟ୍ୟୁବ୍‌ର ମନିଟାଇଜେସନ୍ କ୍ରାଇଟେରିଆଟା ଚେଞ୍ଜ ହେବାର୍ ଲାଗି ଯାଉଛେ। ଏବେ ଯେନ୍ଟା କି 1000 ସବସ୍କ୍ରାଇବର, 4000 ୱାଚ୍ ଟାଇମ୍ ଥିଲା, ଆଉ 10 ମିଲିୟନ୍ ଭ୍ୟୁଜ୍ ଯେନ୍ଟା 90 ଦିନରେ ପୁରା କରବାର୍ ପଡୁଥିଲା ସର୍ଟ ଭିଡିଓ ଲାଗି, ସେଟା 4000 ୱାଚ୍ ଟାଇମ୍‌ଟା 8000 ହେଇଯିବା, ଆଉ 10 ମିଲିୟନ୍ ଭ୍ୟୁଜ୍‌ଟା 20 ମିଲିୟନ୍ ହେଇଯିବା। ଆଉ ଇ ନିୟମଟା ଲାଗୁ ହେବା ଫେବୃଆରୀ 2000। ଆଉ ଇ ନିୟମଟା ଲାଗୁ ହେବା ଆଗରୁ ସାଙ୍ଗମାନେ, ତୁମେମାନେ ଟିକେ ସପୋର୍ଟ କରୁନ୍, ଯେନ୍ତା କି ଇ ପଲିସିଟା ଲାଗୁ ହେବା ଆଗରୁ ମୋର୍ ଇଚ୍ଛାଟା ପୁରା ହେଇଯାଉ। ଇ ସବୁ ଆପଣମାନଙ୍କର ହାତେ ହିଁ ରହେଲା ସାଙ୍ଗମାନେ। ଇ ଗାଁର ଟୁକେଲକେ ସପୋର୍ଟ କରିବେ ବୋଲି ଆପଣମାନଙ୍କର ଉପରେ ମୋର୍ ଭରସା ରହେଲା। ରହେଲି, ଜୟ ଜଗନ୍ନାଥ।